ସମଲେଇର କୃପାରୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଆମେମାନେ ବି ଭଲରେ ଅଛୁ। ମୁଇଁ ପମ୍ମି ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍, ବ୍ଲଗ୍ ୱିଥ୍ ପମ୍ମି। ଆଜି ହେଇଗଲାନ ଅଗଷ୍ଟ 22 ତାରିଖ ଆଉ ମଙ୍ଗଳବାର ଆଜି। ମୁଇଁ ସକାଲୁ ଆଜି ଭିଡିଓ ମୋର୍ ଷ୍ଟାର୍ଟ କରୁଛେଁ। ପହେଲା ତ ମୁଇଁ ମୋର୍ ଯେନ୍ ଥିଲା ନା ପୂଜା ରୁମ୍ର ସାଇଡ଼୍ରେ ଗୁଟେ ଗେଟ୍ ଅଛେ, ତାକେ ଖୁଲିଦେଲି। ଆଉ ଦେଖୁନ୍, ଭଗବାନକେ ବି ଦର୍ଶନ କରିଦେଲି। ଆଉ ତାପରେ ଆମେ ଆସ୍ମା କିଚେନ୍କେ। ମୁଇଁ ଟିକେ ଫ୍ରେଶ୍ ହେଇଯାଇଥିଲି ଆର୍ ମୋର୍ ନିତ୍ ନା ପୁରା କମ୍ପ୍ଲିଟ୍ ନାଇଁ ହେଇଥାଇନ। ଫେର୍ ବି 6 ବାଜି ଯାଇଥିଲା। ମୁଇଁ ଇଟା ଟିକେ ଲେଟ୍ରେ ଉଠୁଛେଁ ଆଜକାଲ୍ ଟିକେ। 4-5 ଦିନ୍ ହେଇଗଲାନ, ହଁ, 8-10 ଦିନ୍ ହେଇଗଲାନ, 6 ବଜେ ଆଡ଼େ ଉଠୁଛେଁ। କାଏଁ ଯେ ବେଲେ ଦିନ୍ ଭର୍ ନିନି ଟିଉସନ୍ ଟାଇମ୍ ଚେଞ୍ଜ ହେଇଗଲା, ରାତିରେ ଯାଉଛେ ତ ଦିନ୍ ଭର୍ ତାର୍ ପଛେ ପଛେ ଭାଗବାର୍କେ ପଡୁଛେ, ହେଥିର୍ ଲାଗି ଟିକେ ମୁଇଁ ଲେଟ୍ରେ ଉଠୁଛେଁ। ଆଉ ଦେଖୁନ୍, ଫେର୍ ବି ନିନି ଘଣ୍ଟେ ତକ୍, 7 ବଜେ ତକ୍ ଶୁଇ ପଡ଼ିଥିସି, ବେଲେ ଘଣ୍ଟେରେ ମୋର୍ ଝାଡ଼ୁ ପୁଛା ଯେନ୍ ଅବଡ଼ଙ୍ଗ ଜବଡ଼ଙ୍ଗ କାମ୍ ଥିସି ନା, ସେଟା ସବୁ କମ୍ପ୍ଲିଟ୍ ହେଇଯାଇଥିସି। ତ ଇନୁ ଝାଡ଼ୁ ପୁଛା ହେଇଯାଇଥିଲା, ହାତ୍ ହୁତା ଟିକେ ଧୁଇକିନା ଆସି ଯାଇଥିଲି। ଆଉ ଇନୁ ଦେଖୁନ୍, ଟିକେ ଚାହା ବନଉଛେଁ। ଚାହାରେ ତ ହେନ୍ତା ନର୍ମାଲ୍ ହି ଚାହା ବନଉଛେଁ। ଆଉ ତାର୍ ବାପା ଉଠି ଯାଇଥିଲେ ନ, ବେଲେ ମୁଇଁ ପହେଲା ତାହାକୁ, ତ ସେ ପିସନ୍ ଚାହା, ତ ମୁଇଁ ତାହାକୁ ପହେଲା ଦେଇ ଦଉଛେଁ ଚାହା। ଚାହା ଟିକେ ପିସନ୍, ବାକି ପିଇବାରଟା ତାକର୍ ଜରୁରୀ ଏ। ଆଉ ଦେଖୁନ୍, ନିନି ନାଇଁ ଉଠିଥାଇ ଇ ଟାଇମ୍କେ କି ଉଠିଥିଲା ନ ଯେ, ଇଟା ନା ଟିକେ ଟିକେ ମୁଇଁ ଦୁଇପହରର୍ ଖାନାର ଟିକେ ଟିକେ ରେଡି କରି ନଉଛେଁ। ଦାଏଲ୍ ଇନୁ ବୁତରେଇକିନା ରାତିରେ ରଖିଥିଲି, ତ ଦାଏଲ୍ ଆଜି ନା ମୁଇଁ ସବୁ ମିଶେଇ କରି ଆଜି ରାନ୍ଧମି ରେହେଡ଼୍ ଦାଏଲ୍ ସାଙ୍ଗେ। ନିନି ଇନୁ ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ। ये छुकर छुकर नहीं। ହାଏ ଫ୍ରେଣ୍ଡ, ଆପଣମାନଙ୍କର ସାଙ୍ଗେ ଡାଇରେକ୍ଟ ମୁଇଁ ଭେଟ୍ କରୁଛେଁ, 11 ପାଖାପାଖି ହେଇଥିଲାନ। ମୁଇଁ ଆଜି ଲେଟ୍ ହେଇଗଲାନ ମୋର୍ ସବୁ କାମ୍ ଧାମ୍, ତ ମୁଇଁ ଇନୁ ଭାତର୍ ପାଏନ୍ ଟିକେ ବସେଇ ଦେଇଛେଁ, ଚାଉଲ୍ ଲଗେଇ ଦେଇଛେଁ। ଆଉ ଏବେ ବନାମି ଦାଏଲ୍। ଆଜି କିଛି ବେଶୀ ନାଇଁ ବନେ। ଟମାଟର୍ ଟିକେ ଇଏ କରମି, ଟମାଟର୍ ଅନା ହେଇଛେ ତ ଟମାଟର୍ ଛିଚକା କରମି, ଆଉ ତାର୍ ସାଙ୍ଗେ ଡାଲମା ବନାମି। ଡାଲମା ବେଲେ ଦାଏଲ୍ ହେଲ୍ଦି ଏ, ରାହେଡ଼ ଦାଏଲ୍ ବୁତରେଇକିନା ରଖିଥିଲି, ରାହେଡ଼ ଦାଏଲ୍ ବନାମି। ଚାଲୁନ୍, ଭିଡିଓକେ କର୍ମା କଣ୍ଟିନ୍ୟୁ। ଟାଇମ୍ ହେନ୍ତା 11, 11:30 ପାଖାପାଖି ହେଇଯାଇଥିଲାନ। ବେଲେ ମୁଇଁ ଇନୁ ରାହେଡ଼ ଦାଏଲ୍ ବୁତରେଇକିନା ଯେନ୍ ରଖିଥିଲି ନା ରାତିରେ, ସେଥିର ପ୍ରିପାରେସନ୍ କରି ତ ସବଜି ଫବଜି କାଟି ଦେଇଥିଲି। ଆଉ ଇନୁ ଦେଖୁନ୍, ଦାଏଲ୍କେ ବସେଇ ନେଲି। ଗୁଟେ ସାଇଡ଼୍ରେ ଆଲୁ ପକେଇଥିଲି, ଗାଜର, ଯେନ୍ ଯେନ୍ ତୁନ୍ ଶାଗ୍ ଥିଲା ନା ମୋର୍ନୁ ପକେଇ ଦେଇଥିଲି ଟିକେ ଟିକେ। ଆଉ ନିନିକେ ନା ଭୋକ୍ କରିଥିଲାନ, ବେଲେ ମୁଇଁ ମୋର୍ ପାଖେ ଥିଲା ଇଟା କାଣା ଯେ, ହଁ, ନାସ୍ପାତି ଥିଲା, ତ ତାହାକେ ଟିକେ କାଟି କୁଟା କରି ଦଉଛେଁ। ନାସ୍ପାତି ଟିକେ ସେ ବସିକରି ଟିକେ ଖାଏବା, କିଛି ନା କିଛି ଦେଇଥିବେ ବେଲେ ନା ସେ ବସିକରି ଟିଭି ଲଗେଇ ନେଇଥିସି, ତ ସେ ବସି ବୁସା କରି ଖାଉଥିସି। ଦେଖୁନ୍, ଗୁଟେ ସାଇଡ଼୍ରେ ମୁଇଁ ଭାତ୍ ବସେଇ ଦେଇଛେଁ, ତ ଭାତ୍ର ନା ଛଲକି ଯାଏସି, ଉଛଲି ଯାଏସି, ତ ମୁଇଁ ଇଟା ବସେଇ ଦେଇଛେଁ। ଆଉ ସିଆଡ଼େ ଟମାଟର୍ ବସେଇ ଦେଇଥିଲି ପୁଡ଼ାବାର୍ ଲାଗି। ଆଜି ମୁଇଁ ବନେଇଥିଲି, ଡାଲମା ବନେଇଥିଲି, ଆର୍ ତାର୍ ସାଙ୍ଗେ ଟମାଟର୍ ଚିଟକା କରିଥିଲି। ସକାଲେ ମୁଇଁ ନାସ୍ତାରେ ବନେଇଥିଲି ରୁଟି ଆରୁ ତାର୍ ସାଙ୍ଗେ ଆଲୁ ଆର୍ ଫୁଲକୋବିର ସବଜି, ତ ସେଟା ଟିକେ ଥିଲା ବେଲେ ମୁଇଁ ଖାଲି ଟମାଟର୍ ଇନୁ ଇଏ କରିଦେଇଥିଲି। ଆଉ ଆସିଯାଇଥିଲି ମୁଇଁ ବେଡରୁମ୍କେ ଟିକେ ସଫା ସୁତର୍ କରବାର୍ ଲାଗି। ଇନୁ ଦେଖୁନ୍, ଯେନ୍ ମୋର୍ ଟମାଟର୍ ପୁଡ଼ା ଥିଲା ନା, ଟମାଟର୍କେ ମୁଇଁ ତାର୍ କଲା କଲା ଯେନ୍ ହେଇଥିସି, ତାହାକେ ଟିକେ ଉଛଲେ ଉଚରା ଦଉଛେଁ। ଆର୍ ଟମାଟର୍ ଚିଟକା, ତାର୍ ସାଙ୍ଗେ ଟିକେ କଞ୍ଚା ମିର୍ଚା, ସରି, ଶୁଖା ମିର୍ଚା ବାଟିକି ରଖିଥିଲି, ଶୁଖା ମିର୍ଚା ଟିକେ ଦେଇଥିଲି। ଆଉ ଲେସୁନ୍ ଟିକେ ଚିଟକି ଦେଇଥିଲି। ବହୁତ ହି ଭଲ୍ ଲାଗ୍ସି ନା, ମତେ ତ ଏନ୍ତା ଜିନିଷ୍ ମାନେ କେତନି ଭଲ୍ ଲାଗ୍ସି। ଆଉ ଦେଖୁନ୍, ମୋର୍ ଇଆଡ଼େ ଡାଲମା ବି ହେଇଯାଇଥିଲା ରେଡି। ତ ଆମର୍ ଆଜି ଲଞ୍ଚରେ ହେଇଥିଲା ଭାତ୍, ତାର୍ ସାଙ୍ଗେ ଆଲୁ ଫୁଲକୁବିର ଇଏ, ଦାଏଲ୍ ଆରୁ। ଯାଇଥିଲା, ଆମର୍ ଦୁଇପହରର୍ ଖାନା ସରି ଯାଇଥିଲା, ତ ମୁଇଁ ଇନୁ ଟିକେ ଫ୍ରେଶ୍ ହେଇଯାଇଥିଲି, ମୁହଁ କାନ୍ ଟିକେ ଧୁଇ ଦେଇଥିଲି। ଏତେ ଗରମଟେ ଲାଗୁଥିଲା ନା, ଲାଗୁଥିଲା କି ଗାଧି ପକା। ଦିନେ ପାଏନ୍ ନାଇଁ ବର୍ଷିଲେ ଏତେ ଗରମ ଲାଗି ଯାଉଛେ। ତ ଇନୁ ନା ମୁଇଁ 2 ଦିନ୍ ତକ୍ ଭିଡ଼ିଓ ମୋର୍ ଅପଲୋଡ଼ ନାଇଁ କରି, ଆଜି ଭିଡ଼ିଓ ଦଉଛେଁ। ଆପଣମାନେ କେନ୍ତା ଭିଡ଼ିଓ ଦେଖବାର୍ କେ ପସନ୍ଦ କରୁଛନ୍, ମତେ କମେଣ୍ଟ କରି କରି ଯଦି ଜନାବେ ବେଲେ ମୁଇଁ ସେନ୍ତା ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରମି। ମୋର୍ ସକାଲୁ ଆଜି ଦିପହରର୍ ତକ୍ ମଝିରେ ମଝିରେ ଟିକେ ଆପଣମାନକର୍ ସାଙ୍ଗେ ମୁଇଁ ଭିଡ଼ିଓ ଇନୁ ସେୟାର କରିଥିଲି। ନିନି ଏ ଟାଇମ୍ରେ ଶୁଇ ପଡ଼ିଥିଲା, ତ ମୁଇଁ ମୋର୍ କାମ୍ ନା ଦୁଇପହରର୍ ସବୁ କାମ୍ କବାର୍ ଇନୁ ସରି ଯାଇଥିଲା। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଟିକେ ହେଲେ ଭଲ୍ ଲାଗିଥିବା। ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ଟେ କରିଦେବେ। ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଆପଣମାନକର୍ ସାଙ୍ଗେ ଭେଟ୍ ପଡ଼୍ମି। ଜୟ ମା ସମଲେଇ।